ଘରେ ବସିଥିଲେ ଦେଖବୁ କେରେ ନନୀ? କେତେ ଲୋକନୁ ଏତେ କଥା ଶୁନିକରି ମୁଇଁ ବାହାରି ପକାନି ଟିଟଲାଗଡ଼ ରଜା ଉଦ୍ୟାନକେ। ଆରୁ ସେ ଉଦ୍ୟାନ ଚାରିଆଡ଼େ ଦେଖଲେ ଚୌକି ଚୌକି ଗଦା ହେଇଥିଲା। ହେଲେ ଚୌକିଦାର ଗୁଟେ ନି ଥେଇ। ଶୁନବାକେ ମିଲିଥିଲା ଯେ ଇ ବାଡ଼ା ସେ ଯୁଗେ 18 ଫୁଟ ଥିଲା ବୋଲି, ହେଲେ ଟିଟଲାଗଡ଼ର ଖରା ପେଇ ପେଇ 1.5 ଫୁଟ ହେଇଗଲା। ଆସିଥିନି ସିନା ପାର୍କ ବୁଲି, ହେଲେ ଫଲସା ଫୁଲ ଲେକିନ୍ ଗୁଟେ ବି ନି ଥେଇ। ଆରୁ ଭାଏଲ ଘୁଡ଼ା କି ହାତୀ ଅଛେ କେଁ ବୋଲି ଆଗକେ ଦୁଇ କଦମ ବଢ଼ାନି, ହେଲେ କେତେବେଲ ଦୁଇରୁ ଚାରି କଦମ ହେଲା, ମୁଇଁ ବି ଜାନି ନି ପାରନି। ଆଉ ସେନ ଦେଖବାକେ ପାଇନି ଯେ ସୁନ୍ଦର ପୁଷ୍କରଣୀଟେ ଥିଲା, ଯେନ କି ବିଭିନ୍ନ ପ୍ରକାର ଚେରେ ଚିଙ୍ଗୁର ମାନେ ଦାଦନ ଖଟି ଆସିଥିଲେ। ଦାଦନରୁ ମତେ ହେତ୍ ପଡଲା, ମୋର୍ ଗୋଡ଼ ହାତ ବି ଦାଦନ ଖଟି ଖଟି ଭୁକେ ପେଟେ ମୂଷା ଦୌଡୁଥିଲା। ଇଥିର୍ଲାଗି ବୋଲି ଠେଲା ପାଖକେ ଯାଇକରି ମସାଲା ଦୋସା ମାଗନି, ହେଲେ ସେ ଚଖେଲ ପିଠାତି ମୁସ୍ରି ଦାଲ ଦେଇକରି ଧରେଇ ଦେଲା। ଇଟା ଦେଖିକରି ମୁଇଁ ଭାବନି କିଛି ଗୁଟେ ବିଶେଷ ପ୍ରକାର ବ୍ୟଞ୍ଜନ ହେଇଥିବା ବୋଲି, ଯାହାକେ କି ମୁଇଁ ଭୁଞ୍ଜନ କରି କରି ମନମୁଗ୍ଧ ହେଇଗନି। ଆରୁ ତାକେ 4 କୁଡ଼ି 12 ଅନା ଦେଇକରି ସିଧା ପୂର୍ବ ଦିଗେ ଗମନ କନି, ଯେନ୍ଠାନେ କି ମୋର୍ ବାସଭବନ ଅଛେ। ଯାଉ ଯାଉ ଯେତେବେଲେ ମୋର୍ ଗାଡ଼ିକେ ଶୋଷ କଲା, ସେତେବେଲ ବାସିଥି ଟୁକେ ପିଆବାର୍ ଲାଗି ପଲେଇ ଆଇନୁ ବିଦେଶୀ ତରାଣୀ ଦୁକାନକେ। ରଜାର ଘୋଷଣା ହେଲା କି ରୋଡ ରାସ୍ତାକେ ସବୁ ସଫା କର ବୋଲି, ଆରୁ ତାଙ୍କର ଉପହାର ସ୍ୱରୂପ କାନ୍ଥି ମାନକେ ତାଙ୍କ ଚିତ୍ର ଅଙ୍କିତ କରାଯିବା ବୋଲି। ଯଦି ଆପଣ ମାନେ ଚାହୁଁଛତ ବୋଇଲେ ନିଜକେ ଆରୁ ପରିବେଶକେ ସଫା ରଖୁନ୍।